ହ୍ୟାଲୋ ମୋର୍ ୟୁଟ୍ୟୁବ୍ ଫ୍ୟାମିଲି, ସବକେ ମୋର୍ ଜୁହାର୍। ଆଜ୍ ହଉଛେ ସଣ୍ଡେ ଆଉ ବର୍ଷା ପାଗ୍ ହେଇଛେ, ଆପଣମାନେ ଦେଖିପାରୁଥିବେ। ବହୁତେ ବର୍ଷା ହେଇଛେ ରାତିରେ। ଆଉ ଦେଖୁଛନ୍ ତ, ମୁଇଁ ବାହାରେ ରୋଷେଇ କରୁଛେଁ, ଆପଣମାନେ ଜାନିଛନ୍। ଆଜି କାଣା ହେଇଛେ କି ନାଇଁ, ବର୍ଷା ବେଶୀ ବି ହେଇଛେ ଆଉ ବାହାରେ ରୋଷେଇ ନାଇଁ କରି ହୁଏ। ଦେଖୁଛନ୍, କାଠି କୁଠା ସବୁ ଚୁଲ୍ ଏଇଟା ଭିଜି ଯାଇଛେ। ବଏଲେ ମୁଇଁ ଭିତରେ ହିଁ ଆଜି ବନାମି। ତାର୍ ଆଗରୁ ବର୍ଷା ଦିନ ଆସୁଛେ କହିକରି ଆମେ କାଣା କରିଥିଲୁ କି ଭିତରେ ଚୁଲ୍ ବନେଇ ପକେଇଥିଲୁ। ଆଉ ବର୍ଷା ହେଲେ ଆକ୍ଚୁଆଲି ରାନ୍ଧି ନି ହଉଥାଏ, ତ ଭିତରେ ଚୁଲିଟା ବନେଇ ପକେଇଥିଲା ମୋର୍ ବୁହେନ୍ ଆଉ ମୁଇଁ ଇନ ଜୁଇ ଧରେଇଥିନି। ବଏଲେ ସକାଲୁ ଉଠଲେ ଜାନିଛନ୍ ଆପଣମାନେ କେତେ କାମ୍ ହେସି। ଆଉ ଏଠି ମୁଇଁ ଜୁଇ ଜୁଆ ଧରେଇ କରି ଇଟା ନାସ୍ତା ବନାବାର୍ ଲାଗି ରେଡ଼ି କରିଛେଁ। ସକାଲୁ ଉଠବ ତ ନାସ୍ତା ବନାବ ବାବୁର୍ ଲାଗି, ନିଜର୍ ଲାଗି। ତ ଆଜି ମୁଇଁ ବନାମି ବରା। ଆଉ ଦେଖୁଛନ୍, ଇନ ସବୁ ସାମଗ୍ରୀ ଆଣି ପକେଇଥିଲି ନ। ଚା ଆଗରୁ ବନେଇ ଦେଇଥିନି, କାହିଁକିନା ସକାଲୁ ଟିକେ ଚା ନାଇଁ ପିଇଲେ ଭଲ୍ ନାଇଁ ଲାଗେ। ପୁଣି ବର୍ଷା ପାଗ୍ ଥଣ୍ଡା ଥଣ୍ଡା ଟିକେ ଲାଗୁଥିଲା। ମୁଇଁ ହେଥିଲାଗି ଚା ପାଖରେ ହିଁ ରଖିଛେ, ଟିକେ ପିଇମି ଆଉ ଏଟାକେ ବନେଇମି ବୋଲିକରି। ଅଟା ସୁଜି ଟିକେ ନେଲି ଆଉ ଟିକେ ସୋଢ଼ା ପକେଇ ଦେଇଛେ ହେନ, ଚିନି ଟିକେ ଦେଇକରି ଏଟା ବରା ବନେଇଦେମି। କାହିଁକିନା ବାବୁକେ ବି ଭଲ୍ ଲାଗ୍ସି ବରା ଖାଇବାର୍ ଲାଗି। ଆଉ ବର୍ଷା ପାଗ୍ ଟିକେ ହେଲେ ପକୁଡ଼ି ହଉ କି ବରା ହଉ, ଯାହା ବି ଗୁଟେ ଛଣା ଜିନିଷ ଖାଇଲେ ଭଲ୍ ଲାଗ୍ସି। ହେଥିଲାଗି ଆଜି ବନେଇ ଦଉଛେ। ଆଉ ସଣ୍ଡେଟା ଟିକେ ମତେ ଭଲ୍ ବି ଲାଗ୍ସି କି ସଣ୍ଡେ ଦିନ କିଛି ଗୁଟେ ୟୁନିକ୍ ହେଲେ ଏକା ଭଲ୍ ଲାଗ୍ବା ବୋଲିକରି ହିଁ ମୁଇଁ ଏଇଟା ବନଉଛେ। ଏଇଟା ଚେକ୍ କଲି କି ତେଲ୍ ଗରମ୍ ହେଲାନ କି ନି କହିକରି। ଆଉ ଏଇଟା ଦେଖୁଛନ୍, ତେଲ୍ ବି ଗରମ୍ ହେଇଯାଇଥିଲା। ଛୋଟ୍ ଛୋଟ୍ କରିକିନା ବରାଟେ ଏଇଟା ପକେଇ ନେଇଥିମି। ଅଟା ବରାଟା ଖାଇବାକେ ବି ଭଲ୍ ଲାଗ୍ସି, କାହିଁକିନା ସେନେ ସୁଜି ଟିକେ ଯେହେତୁ ପଡ଼ିଛେ ବୋଲେ ସେଟା ଟିକେ ମାନେ ଭଲ୍ ଲାଗ୍ବା ବୋଲିକରି। ଆଉ ମୁଇଁ ଏଇନ ଗୁଟେ ଗୁଟେ କରି ଇନ କାଣା କରିଛେ ନା ବରାଟା ପକେଇ ପକାମି। ପକେଇଲା ପରେ ଦେଖୁଛନ୍, ଏଟା ଧୀରେ ଧୀରେ ହେଇ ଆସ୍ଲାନ। ଆଉ ମୁଇଁ ପ୍ରଥମ କରି ବି ଏଇଟା ଚୁଲ୍ ବନା ହେଇଥିଲା, ଆଜି ମୁଇଁ ଚୁଲ୍ରେ ଏଇଟା ବରା ବନଉଛେଁ। ଆଉ ମୋର୍ ବହେନ୍ କହୁଥିଲା କି ଚୁଲ୍ ନୂଆଟା ବନେଇଛୁଁ ଦିଦି, ଆଉ କିଛି ଗୁଟେ ଭଲ୍ ବନାବୁ ସଣ୍ଡେ ଦିନ ଯେ ଭଲ୍ ହେବା। ଓଦା ଓଦା ଅଛେ, ଦେଖୁଛନ୍, ମାଟି ଟିକେ ଫାଟିଛେ ବି ଚୁଲର୍ଟା ନାଇଁ ହେବା ଭଲସେ, ଶୁଖି ନାଇଁ ଥାଏ। ଆଉ ବର୍ଷା ବହୁତେ ହେଇଛେ ବୋଲେ ଆମେ ଏଠି ଆଜି ରୋଷେଇ କରୁଛୁଁ। ଆଉ ଏଠି ଦେଖୁଛନ୍, ବରା ଟିକେ ଭଲ୍ ହେଇକିନା ହେଇଯାଇଛେ ନ। ଆଉ ମୁଇଁ ଇନ କାଢ଼ି ପକେଇଛେଁ ବରାକେ। ତ ଆପଣମାନେ ସକାଳୁ ସକାଳୁ ବର୍ଷା ଦିନ ବର୍ଷା ପାଗରେ କାଣା ଖାଇବାର୍ ଲାଗି ଇଚ୍ଛା କରସନ୍, ଆପଣମାନେ କମେଣ୍ଟ ବକ୍ସରେ ଜଣେଇବେ। ଆଉ ଦେଖୁଛନ୍, ଏଠି ମୁଇଁ ସବୁ ବରା ତକ ଏଠି ମୁଇଁ ଏଠି ବନେଇ ପକେଇମି, ତାକି ସମସ୍ତଙ୍କର ଲାଗି ନାସ୍ତାରେ ସୁବିଧା ହବା କହିକରି। ଦେଖୁଛନ୍, ସକାଳୁ ଉଠଲେ ଇ କାମ୍ ନ। ଆଉ ବାବୁ କରୁଛେ ନ ମସ୍ତି। ମୁଇଁ ଯେତିକି ବେଲେ ନାସ୍ତା ସବୁ ବନେଇକିନା ଆନି ଦେଖୁଛେଁ। ଦେଖୁଛନ୍, ବର୍ଷା ହଉଛେ ବାହାରେ, ସେ ଯିବାର୍ ଲାଗି ଇନ ନାଇକେ ତନାଘନା ହଉଛେ ତାକେ, ହେଥିଲାଗି ଘର୍ ଭିତରେ ଯାହା ତାହା ଦେଇକରି ଦେଖୁଛନ୍, ବୁଝେଇକିନା ରଖିଛନ୍। ଗଲା ଭିଡିଓରେ ଆପଣମାନେ ଦେଖିଥିଲେ ନା, ବର୍ଷାରେ କେତେ ଖେଳୁଥିଲା। ବାବୁ ପଳେଇଥିଲା ଚର୍ଚ୍ଚକେ, ଆଉ ମୁଇଁ ମୋର ରନ୍ଧାବଢ଼ା ସାରିକରି, ଗାଧେଇ ବୁଡ଼ି କରି ମୁଇଁ ଇନ ଆଲବମ୍ ଦେଖିବାର୍ ଲାଗି ବସିଛେଁ। ଆପଣମାନେ ନିହାତି ଦେଖିପାରୁଥିବେ ମୁଇଁ କେନ୍ ଆଲବମ୍ ଦେଖୁଛେଁ। ଗାଇଜ୍, ଏଇଟା ମୋର ବାହାଘର ଆଲବମ୍ ମୁଇଁ ଦେଖୁଛେଁ, ଆଉ ବହୁତ ଦିନ ପରେ ମତେ ମନେ ପଡ଼ଲା ଆଉ ମୋର ବାହାଘର ଆଲବମ୍ରେ। ଆଉ ସେଠି ମୁଇଁ ବସଲା ସାଙ୍ଗେ ଏକା ଏଟା ମନେ ପକେଇଲି, ଆଲବମ୍ ଦେଖୁଛେଁ, କାହିଁନା ବାବୁ ନାଇଁ ତ ଟିକେ ଖୋଜ୍ ଖୋଜ୍ ବି ନାଇଁ କରେ, ପରେଶାନ ନାଇଁ କହିକରି। କିନ୍ତୁ ମୁଇଁ ଯେନ୍ତା ଆଲବମ୍ ବାହାର କରିକିନା ମୁଇଁ ଦେଖି ପଡ଼ିଛେଁ, ବାବୁ ସେନ୍ତା ଆସିଗଲା। ଆଉ ଦେଖୁଛନ୍, ବାବୁ ଏଇନା କରୁଛେ ପରେଶାନ। ଆଉ ଚର୍ଚ୍ଚ ପଳେଇଥିଲା, ଆଉ ବାବୁ ଜଲ୍ଦି ହିଁ ପଳେଇ ଆସିଛେ, କାହିଁନା ଚର୍ଚ୍ଚରେ ବି ବାବୁ ଟିକେ ଖୁଜ୍ ଖୁଜ୍ ହଉଥିଲା, ତ ତାକେ ତାର୍ ମାଉସୀ ଆଣିକିନା ଏଟା ମୋର୍ ପାଖରେ ଛାଡ଼ିକିନା ଗଲେ। ଆଉ ଦେଖୁଛନ୍, ଏଠି ବସିଛେ, ମତେ ଯାହା ଲାଗୁଛେ ତାକେ ନିଦ ଲାଗୁଛେ, ନାହେଲେ ତ ଭୋକ୍ ଲାଗୁଛେ। ଆଉ ମୁଇଁ କାଣା କଲି ନା, ବାବୁ ଲାଗି ଆମର୍ ରୋଷେଇ ହେଇଯାଇଥିଲା ନ, ବାବୁ ଘର୍ ଚାଉଲ ଖାଉଛେ, ହେଥିଲାଗି ତାକେ ଭାତ୍ ଟିକେ ବସେଇ ଦେଇଥିନି, ଆଉ ଭାତ୍ ବି ନାଇଁ ହେଇଥାଏ, ହେଥିଲାଗି ତାର୍ ମନ୍ ବୁଝାବାର୍ ଲାଗି ବୋଲିକରି ଇନେ ବି ବସିକରି ଗୁଟେ ଗୁଟେ ଫଟୋ ମୁଇଁ ତାକେ ଦେଖଉଛେଁ, ଦେଖୁ ହେଲେ ଚୁପ୍ ପଡ଼ିକିନା ବସୁ, ଆଉ ନାଇଁ ହେଲେ ଶୁଇ ବି ଦେସି, ହେଥି କହିକରି ମୁଇଁ ତାକେ ଏଠି ଟିକେ ବସେଇଛେଁ ମୁଇଁ। ଗାଇସ୍, ଆଉ କେନ୍ ଦିନ ହେବା ଯଦି ମୁଇଁ ନେକ୍ସଟ ଭିଡିଓରେ ଆପଣମାନଙ୍କୁ ମୋର୍ ଭିଡିଓଟା ସେୟାର କରମି କି ମୋର୍ ବାହାଘରର ଆଲବମ୍ ଫଟୋ ବି ଆପଣମାନଙ୍କର ସାଙ୍ଗେ ସେୟାର କରମି, କେବେ ହେଇଥିଲା ବାହାଘର ଆଉ କେନ୍ ପରିସ୍ଥିତିରେ ବି ହେଇଥିଲା, ମୁଇଁ ଆପଣମାନକେ ଜଣେଇମି। ଆଉ ନିହାତି ସେ ଭିଡିଓ ଆପଣମାନେ ବି ଦେଖବାର୍ ଲାଗି ମାନେ ଇଚ୍ଛା କରବେ, ଯେନ୍ତିକି ମୋର୍ ବାହାଘର କେନ୍ତି କାଣା ହେଇଥିଲା। ଆଉ ଦେଖୁଛନ୍, ଏଠି ଗୁଟେ ଗୁଟେ ଭିଡିଓ ଦେଖୁଛେଁ, ଆଉ କିନ୍ତୁ ମୁଇଁ ଆପଣମାନଙ୍କର ସାଙ୍ଗେ ମେନସନ୍ ନାଇଁ କରିପାରେ। ଆଉ ବାବୁକେ ଲାଗୁଥିଲା ଭୋକ୍, ଭାତ୍ ଟିକେ କରିଦେଇଥିନି। ଆଉ ଦେଖୁଛନ୍, ଭାତ୍ ହେଲା ପରେ ବାବୁକେ ଆଲୁ ତରକାରୀ ହେଇଥିଲା, ଆଲୁ ଚଣା ତରକାରୀ, ତ ବାବୁକେ ଏଇଠି ଟିକେ ଖୁଆଇ ଦଉଛେଁ। ବର୍ଷା ଦିନ ଆଏ, ଆଉ ଦେଖୁଛନ୍, ଟିକେ କଲ୍ କଲ୍ ଏଖା କରୁଛେ ପିଲା ବଏଲେ, ହେଥିଲାଗି ଫୋନ୍ ଟିକେ ବି ଦେଇ ଦେଇଛେଁ, ଖାଉ ଆଉ ଶୋ କହିକରି, କାହିଁନା ସକାଲେ ଟିକେ ଭଲସେ ନି ଖାଇଥାଏ, ନହେଲେ ଅଧା ନିଦ୍ରେ ବି ଉଠିଯିବା, ନହେଲେ ଭୋକ୍ ବି ଲାଗ୍ବା ବଏଲେ ବେଶୀ କଲ୍ କଲ୍ କରସି ଆର୍ ପରେଶାନ କରସି। ତ ହେଥିଲାଗି ବାବୁକେ ଟିକେ ନା ଖୁଆଇ ଦଉଛେଁ ଭଲସେ ଭାତ୍। ଯଦି ମୋର୍ ଭିଡିଓ ଆପଣମାନକେ ଭଲ୍ ଲାଗ୍ସି, ଲାଇକ୍ କରବେ, କମେଣ୍ଟ କରବେ ଗାଇସ୍, ସବସ୍କ୍ରାଇବ୍ କରବା ତ ବିଲକୁଲ ବି ନାଇଁ ଭୁଲବେ। ପୁଣି ଦେଖା ହେମା ଆଉ ଗୁଟେ ନୂଆ ଭିଡିଓରେ। Bye guys.